ନୂଆ କରି ମୁଇଁ ଗୁଟେ ସ୍କୁଲରେ ଜଏନ୍ କଲି। ଇଂଲିଶ ମିଡିୟମ ସ୍କୁଲ ଥିଲା। ଆଖି ଆଖେ ସପନ ଥିଲା। ଦୁନିଆ ଦୁହୁଲେ ନେବାର୍ ଭାବନା ଥି ଡେଗି ପଡ଼ିଥିଲି ଗୁଟେ ନୂଆ ମାର୍ଗଟାକେ। ମତେ ଦିଆହେଲା ସ୍କୁଲର 7 ଶ୍ରେଣୀ, ସେକ୍ସନ E। ନୂଆ ନୂଆ ମନେ ଟିକେ ଟିକେ ଡର୍ ଲାଗୁଥିଲା। ପିଲାଙ୍କର ସାଙ୍ଗେ ଖାପ୍ ଖାଇ ପାରମି କି ନାଇଁ, ପିଲାମାନେ କେନ୍ତା ରେସ୍ପନ୍ସ ଦେବେ ଆଦି ଅନେକ ପ୍ରଶ୍ନ ମୋର୍ ମନେ ଘୁରି ବୁଲୁଥିଲା। ସାହୁ ସାର୍, ସେନର୍ ସିନିୟର ଟିଚର, ଆସିକରି ମତେ କହେଲେ, "ମ୍ୟାଡ଼ାମ୍, ଇନ ପାଠ୍ ପଢ଼ାବାରଟା ଏତେ ସହଜ୍ ନୁହେଁସି, ଏଟା ତ ଯୁଦ୍ଧର ମେଦାନ। ଆଉ କେତେ ମାଓବାଦୀ ଆତଙ୍କବାଦୀଙ୍କର ବିସ୍ଫୋରଣ ଦେଖବେ ଯେ ଅଟକି ଥାଉନ୍। ଟିକେ ତର୍କି କରିଥିବେ ମ୍ୟାଡ଼ାମ୍, ଇ ସେକ୍ସନ E ଟା ପୁରା ଆତଙ୍କବାଦୀ ଗୋଷ୍ଠୀଆନ୍, ସିଧା ବମ୍ ପକେଇ ନେବେ।" ଶୁନିକରି ପହେଲା ହସା ଲାଗଲା। ଛୁଆମାନେ ବମ୍ ପକାବେ? ଆଉ ଦୁଃଖ୍ ବି ଲାଗଲା। ଛୁଆମାନଙ୍କୁ ଇମାନେ ମାଓବାଦୀ, ଆତଙ୍କବାଦୀର ନାଁ ଦେଇଛନ୍। ମତେ ଟିକେ ଭଲ୍ ନାଇଁ ଲାଗଲା। ସ୍କୁଲର ପିଅନଟା ବି ବାଟେ କହି ପକାଲା, "ଦେଖିକରି ମ୍ୟାଡ଼ାମ୍, ଇ କ୍ଲାସ୍‌ରେ ସନ୍ତୋଷ ବୋଲି ପିଲାଟେ ଅଛି, ସିଧା ଓସାମା ବିନ୍ ଲାଦେନ ଏ, ମାଷ୍ଟର ମାଇଣ୍ଡ, ସମ୍ଭଲେ କରି ରହେବେ।" ଡର୍ ତ ଲାଗୁଥିଲା। ଫିଲ୍ମରେ ପିଲାମାନଙ୍କର ଅନେକ ବଦମାସି ଦେଖିଥିଲି, ଡର୍ କେନ୍ତି ନାଇଁ ଲାଗତା? ଲେକିନ୍ ରାଗ୍ ବି ଟିକେ ଟିକେ ଲାଗୁଥିଲା ଷ୍ଟାଫ୍‌ମାନଙ୍କର ଭାଷାଥି। ପହେଲା ଦିନ ଗଲି ସେକ୍ସନ E କେ, ପଚରା ଉଚରା ହେଲୁ। ମୁଇଁ ମୋର୍ ବିଷୟ ଥି ବହୁତ କିଛି କହେଲି। ପିଲାମାନଙ୍କର ବି ତାକର୍ ତାକର୍ ନାଁ ପଚରାଲି। କିଏ କହେଲା ରାକେଶ ଉର୍ଫ ମାଓବାଦୀ, କିଏ କହେଲା ସନ୍ତୋଷ ଉର୍ଫ ଲାଦେନ, କିଏ କହେଲା ପ୍ରିୟଙ୍କା ଉର୍ଫ ଆତଙ୍କବାଦୀ। ଏନ୍ତା ଅନେକ ନାଁ କହିଗଲେ, ଯେନ୍ତା କି ସେମାନେ ଭାବି ସାରିଥିଲେନ ଯେ ସେମାନେ ଗୁଟେ ଗୁଟେ କ୍ରିମିନାଲ ଆନ୍, ଆଉ ପାଠ୍ ସାଠ୍ ପଢ଼ିକରି ତାକର୍ କିଛି ନାଇଁ ହୁଏ। ମୁଇଁ ଶୁନିକରି ବହୁତ ଖରାପ ଲାଗଲା। ସେଦିନ ରାଏତ୍ ଭର୍ ମତେ ଝୁମରା ନାଇଁ ଲାଗଲା। ବହୁତ କିଛି କଲି ପିଲାମାନଙ୍କର ସାଙ୍ଗେ ମିଶବାର୍ ଲାଗି, ହେଲେ ମିଶି ନାଇଁ ପାରଲି। ପିଲାମାନେ କିଛି ରେସ୍ପନ୍ସ ନାଇଁ ଦେଉଥାଇ, ମତେ ବିଲକୁଲ ଖାତିର ବି ନାଇଁ କରୁଥାଇ। ସାହୁ ସାର୍ଙ୍କର କଥାଟା ମନେ ଘୁରି ବୁଲୁଥିଲା। ଲାଗଲା ପିଲାମାନେ ସଥେଁ ଖରାପ। ଭାବଲି କୋର୍ସ ସାରବାରଟା ହିଁ ବଡ଼ କଥା ଏ। ଆସିକରି ବଁ ବାଁ ପଢ଼େଇକରି ପଲେଇ ବସଲି। ମନ୍ ନାଇଁ ମାନୁଥାଇ, ନିଜକେ ଭଲ୍ ବି ନାଇଁ ଲାଗୁଥାଇ। ହେଥିର୍ ଲାଗି 2-3 ଦିନ ପରେ ମୋର୍ ଅରିଜିନାଲ ଶୈଲୀକେ ଫେରବାର୍‌କେ ଚେଷ୍ଟା କଲି। ଛୁଆକୁ ଟିକେ ବୁଝବାର୍‌କେ ଆରମ୍ଭ କଲି। ସେଦିନ ଘରକେ ଆସିକରି ସାଇକୋଲୋଜିର ଅନେକ ବହି ପଢ଼ି ଆନଲି। କେନ ଭେଲ୍ ଏନ୍ତା ଛୁଆଙ୍କର ମନ୍‌କେ ବଦଲାବାର୍ ରାସ୍ତାଟେ ଥିବା। ହେଲେ ନିରାଶ ହେଲି। କେନ୍ସିନ ଗୁଟେ ବି ଜିନିଷ୍ ବର୍ଣ୍ଣନ ନାଇଁ ଥାଇ। ଗୁଟେ ଦିନ କିନ୍ତୁ ବଡ଼େ ଘଟଣାଟେ ଘଟଲା। ସେଦିନ ସ୍କୁଲକେ କେନ୍ସି ବି ଛୁଆଟେ ନାଇଁ ଆସିଥାଇ ସେକ୍ସନ E ର। ବହୁତ ସମିଆ ତକ୍ ଟାକଲି। ପିଅନକେ କହି ପଠାଲି। 12 ବଜେ ସଭେ ଆଇଲେ। ହେଲେ ଏଟା କାଣା? ଦେଖିକିରି ବଡ଼ା ଆଶ୍ଚର୍ଯ୍ୟ ଲାଗଲା। ସଭେ ଏକଦମ ଲାଡ଼ି ହେଇଯାଇଛନ୍। କାହାରିକର୍ ମୁଣେ ବାଲ୍ ଟିକେ ବି ନାଇଁ। କେଁ ପିଲା କେଁ ଟୁକେଲ୍। ମୁଇଁ ମନେ ମନେ ଭାବଲି, ଇଟା କାଣା କ୍ଲାସ୍ ଟିଚର୍‌କେ ହିନସ୍ତା କରବାର୍ ବୁଦ୍ଧି ଏ? ପ୍ରିନ୍ସିପାଲ ମ୍ୟାଡ଼ାମ୍ ଦେଖିକରି ଖୁବ୍ ରାଗିଗଲେ। ସମକୁ କ୍ଲାସ୍ ବାହାରେ ନିଲ୍ ଡାଉନ୍ ହେବାର୍‌କେ କହେଲେ। ହେଲେ ମୁଇଁ ଦେଖଲି, ଗୁଟେ ବି ପିଲାର୍ ମନେ ଟିକେ ବି ଅଫସୋସ ନାଇଁ ଥାଇ। ଦେଖିକରି ମତେ ବହୁତ ଖରାପ ଲାଗୁଥାଏ। କେନ୍ତା ଛୁଆମାନେ ଏଟା? ମ୍ୟାନର୍ସ ବଲବାରଟା ଟିକେ ବି ନାଇଁନ। ଭଲ୍ ନାଇଁ ଲାଗୁଥାଇ। ମନ୍ ଟିକେ ଭଲ୍ ଲାଗ୍ବା ବୋଲିକରି ବେଲବୁଡ଼ାକେ ପାର୍କକେ ବୁଲିଗଲି। ପାର୍କରେ ଦେଖଲି ସନ୍ତୋଷୀ ମ୍ୟାଡ଼ାମ୍, ଯାର୍ ଛୁଆଟେ ହେଇ ସେକ୍ସନ E ରେ ପଢୁଥିଲା। ତାକର୍ ସାଙ୍ଗେ ବି ଥିଲା ସେଇ ଛୁଆଟା, ରାନୀ। ଦେଖଲି ସେ ବି ଲାଡ଼ି ହେଇଯାଇଛେ। ବଡ଼ା ଆଶ୍ଚର୍ଯ୍ୟ ଲାଗଲା। କିନ୍ତୁ ସେ ବନେ ଦିନୁ ପଢ଼ି ନାଇଁ ଆସୁଥାଇ। ଭାବଲି ଯାଇକରି ପଚରାସି ତାହାକୁ, ତାର୍ କାରଣଟା କାଣା। ସନ୍ତୋଷୀ ମ୍ୟାଡ଼ାମ୍‌କୁ ପଚରାଲି, ଛୁଆଟା କାଏଁ କରି ଏବସେଣ୍ଟ ଥିଲା? ସନ୍ତୋଷିନୀ ମ୍ୟାଡ଼ାମ୍ କହେଲେ, ମୋର୍ ଝିକେ କ୍ୟାନ୍ସର ବେମାର୍, ରେଡ଼ିଏସନ୍ ଥେରାପି ଲାଗି ତାର୍ ବାଲ୍ ଝଡ଼ି ଯାଇଛେ, ଲାଡ଼ି ହେଇଯାଇଛେ। ଏଥିର୍ ଲାଗି ଛୁଆଟା ପଢ଼ି ନାଇଁ ଯାଉଥାଏ। ମୁଇଁ ମୋର୍ ପ୍ରଶ୍ନର ଉତ୍ତର ପାଇଗଲି। ଛୁଆମାନକର୍ ସାଙ୍ଗେ ମିଶବାର୍ ମତେ ବାଟ୍‌ଟେ ଦିଶିଗଲା। ମୁଇଁ ଜାନିଥିଲି, ମତେ ସଭେ ବିର୍ଝାବେ, ସଭେ ଅଖିଆସ କରବେ। ତଥାପି ମତେ ଛୁଆକର୍ ସାଙ୍ଗେ ମିଶବାର୍ ଲାଗି କିଛି ବି କରବାର୍ ଥିଲା। ବଡ଼େ ସାହସଟେ କଲି, ମୁଇଁ ବି ଲାଡ଼ି ହେଇଗଲି। ତାର୍ ଆର ଦିନ ଯେନ୍ତା ସ୍କୁଲକେ ଯାଇଛେଁ, ସମକିରର୍ ନଜର୍ ମୋର୍ ଉପରେ। ସଭେ ମତେ ଆଁ କରି ଦେଖୁଥାନ୍। କିନ୍ତୁ ଲାଡ଼ି ଗ୍ୟାଙ୍ଗ ଦେଖିକରି ମତେ ଖୁସ୍ ହେଉଥାନ୍। ସେମାନେ ଆସିକରି ମୋର୍ ଚାରିଆଡ଼େ ଘେରିଗଲେ, ସତେ ଯେନ୍ତା ମୁଇଁ ତାକର୍ ବିଲର୍ ପଟେ। ଆଉ ସବୁଠାରୁ ବଡ଼୍ କଥା, ସେଦିନ ରାନୀ ବି ସ୍କୁଲକେ ଆସିଥିଲା। ମତେ ଦେଖିକରି ରାନୀ ନର୍ଦି ଆସ୍ଲା। ମୋର୍ ଦିହେଁ ଲଟକି ଗଲା ଆଉ ଧୁମ୍ କାନ୍ଦଲା। 7E ର ଛୁଆମାନେ ମୋର୍ ଦିହେଁ ଲଟକି ଗଲେ ଆଉ ସେମାନେ ବି ଧୁମ୍ କାନ୍ଦଲେ। ମୋର୍ ଆଖି ବି ଲହ ଥୁପ୍ ଥାପ୍ ଥିପିଗଲା। ଏତ୍କି ବେଲ୍ ତକ୍ ପ୍ରିନ୍ସିପାଲ୍ ମେମ୍ ଆସି ସାରିଥିଲେ। ମୋର୍ନୁ ସବୁ କଥା ଶୁନିକରି ବହୁତ ଖୁସ୍ ହେଲେ। ପିଲାମାନଙ୍କୁ ପୁରସ୍କୃତ ବି କଲେ। ଆଉ ସେଦିନୁ ମୋର୍ ଦୁଷ୍ଟ ବଦମାସ ପିଲାମାନେ ସୁତର୍, ମହାନ ଆଉ ଶ୍ରେଷ୍ଠ ଛୁଆ ବନିଗଲେ।